ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ପରଂ ବ୍ରହ୍ମ, ପରମେଶ୍ୱରୀ, ରାମ ନାମ ସ୍ୱାହା। ଆଉ ଏନ ଭାଇର ପୁରା ଗିଫ୍ଟ ଆସଛେ ପାର୍ସଲଟେ, ଆଉ ଦେଖି ପାରୁଥିବ ଗାଇସ୍ ତୁମେ ମାନେ ବି ପୁରା ଫୁଲ୍। Hey guys, welcome to back my new vlog. ଆଉ ସମସ୍ତେ ଦେଖୁଥିବେ ଭାଇ, ମୋର୍ ଦୁଲା ବଡ଼ କକା ମାନକେ ସପ ଜୁହାର। ଆଉ ସବୁ ଭଲ୍ ଥିବେ। ଆଉ ଆଜି ପିଲା ଟୁକିଲ୍ ମାନକେ ଡରାମା, ହେଲା। ତ ଚାલો, ଏମାନକେ ପ୍ରଙ୍କ ଭିଡ଼ିଓ ବନାମା। କି ନ ସେ ଚାલો, ହେଁ। ଦେଖ ଗାଇସ୍, ମୁଡ଼ିଆ ମାରୁଛେ। ଏଦେ ଦେଖ, ଇଆଡ଼େ ଦେଖ, ପୁରା ମୁଡ଼ିଆ ମାରୁଛେ। କିଏ ହେଲା ଯେ ମୁଡ଼ିଆ ଅଛି? କିଏ ହେଲା ଯେ ମୁଡ଼ିଆ ମାରୁଛେ? ଏନେ ଦେଖ, ଗାଇଜ୍, ଗାଇଜ୍ ବଲ୍ ଦେ, ଗାଇଜ୍, ଗାଇଜ୍ ବଲ୍ ଦେ, ଗାଇଜ୍, ଗାଇଜ୍ ବଲ୍ ଦେ, ଗାଇଜ୍, ଗାଇଜ୍, ଗାଇଜ୍ ବଲ୍ ଦେ, ଗାଇଜ୍, ଗାଇଜ୍। ଏନେ ଦେଖ, ଗାଇଜ୍, ଗାଇଜ୍ ବଲ୍ ଦେ। Guys, guys. Not ଦୁଇ ପଠେଇ ଦିଛେ। ଏଦେ ଲୁକି ଯାଉଛେ ଏଦେ। ଆମେ ଫାଡ଼ମୁ ଆର୍ ଖାଏମୁ, ଫାଡ଼ମୁ ଆର୍ ଖାଏମୁ ଆମେ। କିନେ ପଠେଇ ଦିଛେ? ତୋର୍ କାକୁ ପଠେଇ ଦିଛେ? କିନ୍ ଗାଁନୁ? ହେଁ? ଠୁକୁଲି ଗାଁ? କିନ୍ ଗାଁ? ହେଁ? କେଁ ଗାଁ? ସିର୍ଲି ଗାଁ? ସୁକଲି ଗାଁ। ଆର୍ ଭିଡ଼ିଓ କେ ଲାଷ୍ଟ ପର୍ ଦେଖବ ବଲ୍। ସବସ୍କ୍ରାଇବ କରବ ବଲ୍। ଆମ୍ ବାହାର କରୁଛେ ଗାଇଜ୍, ଆମ୍। ଏଟା ଜରି ଜରି ଆମ୍। ଏ ବାବୁ, ତମର୍ ଘରର୍ ଆମ୍ ଲେତି ହାଲ୍ ନାଇଁ କେଁ ଯେ? ତମର୍ ଘରର୍ ଆମ୍ ଲେତି ହାଲ୍ ନାଇଁ କେଁ ଯେ? ହେଁ? ଆମ୍ ଲେତି ହାଲ୍ ନାଇଁ କେଁ ଯେ, ପାଚଲା ନାଇଁ କେଁ ଯେ? ହାଡ଼େ କେଁଟା ହେଟା? ଆମ୍ ବାଦି କି ଆମ୍ ପିଠା? ଆମ୍ ପିଠା। ତମେ ଖେଇଛ କେଁ ଗାଇଜ୍ ବଲନୁ? ଆର୍ ମୁଇଁ ଦେଖେଇ ଦେମି ବଲ୍। ଆର୍ ଏଇଟା କୁରକୁରି ବଲ୍। ଏଇଟା, ହଁ, ଆର୍ କେଁଟା ବାହାର କରୁଛୁ ଦେଖା। ଆଉ? ଆମ୍ ଛୋଲା ଦେଖେଇ ଦେନ। ହଁ। ହଁ। କେଁଟା ହେଟା? ହଁ। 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 ଆର୍ ମିକ୍ସଚର୍, ମିକ୍ସଚର୍। ହଁ, ଆରେ କେଁଟା ଗାଇଜ୍? ହଁ। ତମକେ ମନ୍ ଲାଗୁଛେ କେଁ ବଲନୁ? ତମକେ ବି ମନ୍ ଲାଗୁଛେ କେଁ? ଆମର୍ ଚ୍ୟାନେଲ୍ କେ ସବସ୍କ୍ରାଇବ୍ କର, ତେବେ ମୁଇଁ ମିକ୍ସଚର୍ ପଠେଇଦେବି ବଲ୍। ସବସ୍କ୍ରାଇବ୍ କର, ଆର୍ ଦିଦି। ହଁ। କେଁ ଭାଷା ନେ କହିଲୁ? କାନାଡ଼ି? ହଁ। ଦଉଛେ, ଏଦେ କୁରକୁରି, ପୁରି, ପୁରି ଖେଇ ଦଉଛେ ପୁରା। ଏଦେ ଖେଇ ଦଉଛେ ପୁରି, ପୁରି ଖେଇ। ଏକଲା ଝନ୍ ଖେଇ ଦଉଛେ। ଆଉ ପୁରା ଭାଇବ୍ରେଟ୍ ଇଟା ହଉଛେ କଦେଲ୍। ଦେଖି ପାରୁଥିବ ଗାଇଜ୍, କଦେଲ୍। ତ ବାବୁ ଲାଗି କୁରକୁରି, ଯେତିନୁ ପଠା ହେଲା ମିକ୍ସଚର୍, ମିକ୍ସଚର୍ ବି ଦେଖ ଗାଇଜ୍, ହେତିନୁ ଆମ୍, ହେତିନୁ ଆଉ ଗୁଟେ ଜିନିଷ୍ ଇନ ଅଛି, ଆମ୍ ଛୋଲା ଇଟା। ଆଉ ଇଟା ଆମ୍, ଇଟା ଆମ୍ ବାଦି, ଇଟା କେଁ ବାଦି? ଆମ୍ ଦାଦି। ଇଟା ଆମ୍ ଦାଦି। ଦେଖୁ ପାରୁଥିବ ଏଦେ। क्या है? क्या है? ଆଉ ଗାଇଜ୍, ବହୁତ ଦିନ ହେଲା ତ ଭିଡ଼ିଓ ଫିଡ଼ିଓ ନାଇଁ ଆସତେ, କେଁଥିର୍ ଲାଗି ବେଲେ ମୋର୍ ଦିହି ଟିକେ ଠିକ୍ ନାଇଁ ନା, ଆଉ ସେଥିର୍ ଲାଗି ଭିଡ଼ିଓ ଫିଡ଼ିଓ ନାଇଁ ଆସିବାରୁ ଇଟା ବି ଲେଟ୍ ହେଇପାରେ। ବୋଲି ଯେ, ନି ବାହାର ବନେ ଖରା କେ ବଲ୍। ହଁ, କହିଦେ, ଗାଇଜ୍ ମାନକେ କହିଦେ। ତୁଇ ବଲ୍ ମୁଣ୍ଡା ନା। ତ ଗାଇଜ୍, ଖରା ନେ ଜାଦା ଆମର୍ ବାବୁ କହୁଛେ। ତମର୍ ନାଁଟା କହିଦିଅ ଗାଇଜ୍ ମାନକେ। ତ କହୁଛେ କି ଖରାରେ ଜାଦା ବାହାରା ବୁହୁରି ନି କରବ, ଆଉ ଯଦି ଖରାରେ ଯଦି ବାହାରବ ବୋଲେ ଛତା, ବାଡ଼ି ଆଉ ମୁଡ଼େ ଟୋପି ଆରୁ ପାଦରେ ଚପଲ ପିନ୍ଧିକି ବାହାରିବ। ଆଉ ଖରାଟା ଯେନ୍ତା ହଉଛେ କି ଭାଇ, ପୁରା ମୁସ୍କିଲ୍ ହେ। ତ ଗାଇଜ୍, ଇନ ବହୁତ ଦିନ ଇଟା ଭିଡିଓଟା ଲେଟ୍ ବି ହେଇପାରେ, କେନ୍ତା ଲାଗି ବେଲେ ବହୁତ ଦିନ ହେଲା ଭିଡିଓ ଫିଡିଓ ଅପଲୋଡ଼ ନି କରବାର୍, ଆଉ ଡେଲି ଦେଖାମା ଲାଗି କମ୍ପିଟିସନ୍ ଚାଲିଥିଲା। ଆଉ ଫେର୍ କାଣା କହେମି, ଚାଲ ଭିଡିଓକେ ଆଗେ ଲାଷ୍ଟ ପତେ ଦେଖ, ଇଣ୍ଟରେଷ୍ଟ ପାର୍ଟ ମାନେ ଅଛେ ଦି ବାପୁର ଏନ୍ତା ଡିସିଜନ୍ ହେସି। ତ ଗାଇଜ୍, ଚାଲ। ଗାଇଜ୍, ଭାଇଟା ଆସିଛନ୍, ଆଉ ଚାଲ ଗିଫ୍ଟଟା ପୁରା ଦେଖାମା, କେନ୍ତା ରିଏକ୍ସନ୍ ହେବା ଯେ। ଚାଲ ହେ। ଦେଖ ଭାଇ କାଣା କରୁଛନ୍ ଯେ। ଦେଖ। ଆଉ ମୁଇଁ କଲେ କଲ୍ ଚୁପଚାପ ନେ ତାକର୍ ଗିଫ୍ଟକେ ଧରି କରି ପଲେଇ ଆଇଛେଁ। ଚାଲ ପହଲା କରି ଅନବକ୍ସିଂ କରିଦେମା ତା। ଆଉ ତେନେ କାଣା ଅଛେ ଯେ ମୁଇଁ ବି ନି ଜାନେ। ତ ଚାଲ ଭାଇର ହାତରୁ ଭାଇର ଗିଫ୍ଟକେ ଭାଇ ଏକା ଅନବକ୍ସିଂ କରବେ। ତ ଚାଲ। ଆଉ ଦେଖ, ଧୀରେ ଧୀରେ ଭାଇ ଖୋଲୁଛନ୍। ତ ମୁଇଁ କାଣା ଅଛେ ଯେ ମୁଇଁ ବି ନି ଜାନି, ହେତ୍କି ଦୂରନୁ ଆନଲି ଖରା ତପିନେ। ଆଉ ଦେଖ, ଧୀରେ ଧୀରେ ଖୋଲୁଛନ୍। ଦେଖ, ପୁରା ଖୁଲିଗଲା। କେଡ଼େ ବଡ଼ ସାମାନ ଅଛେ ଆର୍ କେଡ଼େ ବଡ଼ ବକ୍ସ ଦିଶେ, ମୁଇଁ ବି ବୁଝି ନି ପାରବାର୍ ତାଲ୍। ଦେଖ। ବାଃ। ଧନ୍ୟବାଦ। ଟିଭିଟେ ଆନଲେ ତୋର ଭାଇ ଗୁଟେ ହାଇବା ହେଡ଼କି ଡବା ଦେବା। ଏ ସାବୁନଟେ ଆସିଛେ ଯେ କେଡ଼େ ବଡ଼। Aloe vera jelly. Aloe vera jelly ବି। ଓ ଦେଖ। ଏଟା ଗୋଟେ aloe vera avocado face and body soap। ବୁଝି ପାରୁଛ? 142 ଗ୍ରାମ ଅଛେ। ଆଉ ଏନ ଅଛେ ସବୁ ଗେଟଅପ୍ ଫେଟଅପ୍ ର, ଏଟା ଦେଖି ପାରୁଥିବ। ଆଉ ଭିଡିଓକେ ଇନେ ଏକା ଏଣ୍ଡ କରିଦେବୁ। ଭଲ ଲାଗେ ଲାଇକ୍, ସବସ୍କ୍ରାଇବ୍ ଏଣ୍ଡ କମେଣ୍ଟ କରବାଟା ନାଇଁ ଭୁଲବେ। ନାଇଁ ଭେଟ ପଡ଼ବା ନେକ୍ସଟ ବି, ତବ ତକ କେ ଲିଏ ଜୟ ମା ସମଲେଇ। ଆଉ ଜବ ବହୁତ ଖରା ହଉଛେ, ଆଉ ଖରା ଭିତରେ ଜାଦା ନି ବାହାର, କୁଲର ଗୋଟେ ଗୋଟେ ଲଗାନ୍ତୁ, ପୁରା ଏସି ଭଳିଆ ଲାଗୁଥିବା। ତ ଚଲୋ ଗାଇଜ୍, ଭିଡିଓକେ ଏଣ୍ଡ କରିଦେବୁ ନା। ଜୟ ମା କୁରେଶ୍ୱର।